କରୁଛେଁ ଆପଣଙ୍କୁ ନୂଆ ଗୁଟେ ଭିଡିଓରେ। ତ ମୁଇଁ ଆଜି ଆସିଛେଁ ରାମଚଣ୍ଡୀ ମନ୍ଦିର ପ୍ରତିଷ୍ଠା ଦେଖବାର୍ ଲାଗି। ଇଟା ଅଛେ ନୂଆଗଡ଼ରେ, ଭଟଲି ବ୍ଲକର ନୂଆଗଡ଼ ନୁ ଅଛେ ମନ୍ଦିର ପ୍ରତିଷ୍ଠାଟା। ତ ଇ ମନ୍ଦିରଟା ହେବା 26 ତାରିଖ ନୁ, 2 ମାସ ତକ୍ ମନ୍ଦିର ପ୍ରତିଷ୍ଠାଟା ହେବା। ତ ଫ୍ରେଣ୍ଡସ୍, ଚାଲୁନ୍ କାଣା କାଣା ଆସିଛେ ଆଉ ମନ୍ଦିର କେନ୍ତା ଅଛେ ସେଟା ଦେଖୁନ୍। ତ ଆମେ ଇଟା ପହଞ୍ଚି ଆସ୍ଲୁ ଗାଁକେ, ଗାଁର ଗେଟ୍ ନିକେ ଆସିଛୁଁ, ଇଟା ଦେଖିପାରୁଥିବେ। ତ ଚାଲୁନ୍ ଯିମା। ଯେନୁ LED gate ଲାଗିଛେ, ସେନୁ 500 ମିଟର ଗଲେ ତାପରେ ଯାକି ଅଛେ ମନ୍ଦିରଟା। ଆଉ ରାସ୍ତାରେ ଲିଚୁ ଲାଇଟ୍ରେ ସଜା ହେଇଛେ, ଦେଖିପାରୁଥିବେ। ଫ୍ରେଣ୍ଡସ୍, ଆସିଗଲା ଗାଁର ଗେଟ୍ ନିକେ। ଆଉ ଦେଖିପାରୁଥିବେ, ଏନୁ ଲେଖା ହେଇଛେ ଶ୍ରୀ ଶ୍ରୀ ରାମଚଣ୍ଡୀ ମନ୍ଦିର ପ୍ରତିଷ୍ଠା। ଆଉ ଇଟା ହେଲା ମନ୍ଦିର। ତ ଚାଲୁନ୍ ଯିମା ମନ୍ଦିର ନିକେ। ଇ ହଉଛେ ଯାତ୍ରାର 2 ନମ୍ବର ଦିନ, ତ ଜହ ଭିଡ଼ ନାଇଁ ଆସି। ଆଉ ଯେତେବେଲେ ସର୍ବାର୍ ପାଖ୍କେ ହେସି ଆଉ ଯେନ୍ ଦିନ ବଢ଼ସି, ମନ୍ଦିର ପ୍ରତିଷ୍ଠା ହେସି, ସେଦିନ ଜହ ଭିଡ଼ ହେସନ୍। ତ ଆମେ ଆଜି 2 ନମ୍ବର ଦିନ ଆସିଛୁଁ, ତ ପ୍ରାୟ ଖାଲି ଅଛେ। ଦେଖିପାରୁଥିବେ, ପୁରା ଖାଲି ଅଛେ, ଜହ ଭିଡ଼ ନାଇଁନ। ତ ମନ୍ଦିର ପାସ୍କେ ଆସିଗଲା ଆମେ, ଆଉ ଇଟା ଦେଖିପାରୁଥିବେ ମନ୍ଦିରକେ କେତେ ସୁନ୍ଦର ହିସାବେ ସଜା ହେଇଛେ ଯେ, ଆଉ ବଡ଼ଟେ ମନ୍ଦିର ଏଇଟା। ତ ଆମେ ଅଛୁ ଇଟା ମନ୍ଦିରର ପଛାଡ଼େ। ମନ୍ଦିରର ପାଖେ ଇଟା ଦେଖିପାରୁଥିବେ, ବଡ଼ଟେ ଗୁଟେ ଷ୍ଟେଜ୍ ଲଗା ହେଇଛେ ପ୍ରୋଗ୍ରାମ ଲାଗି। ବହୁତ ବଡ଼ଟେ ମଣ୍ଡପଟେ ଅଛେ, ପେଣ୍ଡାଲଟେ ଲଗା ହେଇଛେ। ଇନୁ ସାଂସ୍କୃତିକ କାର୍ଯ୍ୟକ୍ରମ ମାନେ ହଉଛେ। ଦେଖିପାରୁଥିବେ କେଡ଼େ ବଡ଼ ଅଛେ ଯେ ଇଟା। ସାଂସ୍କୃତିକ କାର୍ଯ୍ୟକ୍ରମ ଲାଗି ଇଟା କରାହେଇଛେ। ଆଉ ଇମାନେ ହେଲେ ଗାଁର କର୍ତ୍ତା ଧର୍ତ୍ତା, ଯେନ୍ମାନେ ମନ୍ଦିର ପ୍ରତିଷ୍ଠାର ମୁଖ୍ୟ ଭୂମିକାରେ ଅଛନ୍। ଆଉ ପାଖେ ହିଁ ଅଛେ, ଯଜ୍ଞ ମଣ୍ଡପଟେ ଅଛେ। ଯଜ୍ଞ ମଣ୍ଡପରେ ଦେଖିପାରୁଥିବେ ଭଗବାନଙ୍କୁ ରଖା ହେଇଛେ। ପାଖେ ଆଉ ଗୁଟେ ଯଜ୍ଞ ମଣ୍ଡପଟେ ଅଛେ, ତ ଚାଲୁନ୍ ସେନ୍‌କି ଯିମା, ଦେଖମା। ଇଟା ହେଲା 2 ନମ୍ବର ଯଜ୍ଞ ମଣ୍ଡପ। ଆଉ ପହଲାଟା ଦେଖି ସାରିଲା ପରେ ଆମେ ଆସିଛୁ ଇନକେ, ଯୁଡ଼େ ଯଜ୍ଞ ମଣ୍ଡପ ଅଛେ। ଦୁହି ଯଜ୍ଞ ମଣ୍ଡପ ବୁଲି ସାରିଲା ପରେ ଆମେ ଇହାଦେ ଆସିଛୁ ମନ୍ଦିର ନିକେ। ତ ଫ୍ରେଣ୍ଡସ୍, ଚାଲୁନ୍ ମନ୍ଦିରର ଭିତରକେ ଯିମା, ଆଉ କେନୁ ଭଗବାନକେ ସ୍ଥାପନା କରାହେବା ଦେଖମା। ଫ୍ରେଣ୍ଡସ୍, ମନ୍ଦିର ବୁଲି ସାରିଲା ପରେ ଆମେ ଇହାଦେ ଆସିଛୁ ଯେନୁ ଅନ୍ନକୂଟ ହଉଛେ, ସେ ଜାଗାକେ ଆସିଛୁ। ଅନ୍ନକୂଟ ବି ଇନୁ ସବୁଦିନ ଦିଆ ହଉଛେ, ଯେତେ ଦିନ ମନ୍ଦିର ପ୍ରତିଷ୍ଠା ହେବା ସବୁଦିନ ଅନ୍ନକୂଟ ଦିଆ ହେବା। ତ ଫ୍ରେଣ୍ଡସ୍, ଆଜିର ଭିଡିଓ ଲାଗି ଭିଡିଓ ଏତ୍କି। ଭିଡିଓ ଭଲ୍ ଲାଗିଥିବା ତ ଫ୍ରେଣ୍ଡସ୍, ଭିଡିଓକେ ଲାଇକ୍ ଟେ କରବେ ଆଉ ଚ୍ୟାନେଲ୍ ଯଦି ନୂଆ ଆସିଥିବେ ତ ଫ୍ରେଣ୍ଡସ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।